ତ ଦେଖୁନ୍, ଯେନ୍ମାନେ ପ୍ରଧାନମନ୍ତ୍ରୀ ଆବାସ ଯୋଜନାର ୱାର୍କ ଅର୍ଡ଼ର ମଧ୍ୟ ଆସ୍ବା ଲାଗି ଯାଉଛେ, ଆପଣମାନେ ଜାଣିଥିବେ, ଯେନ୍ଟା କି ଆପଣମାନଙ୍କର ଲାଗି ମୁଇଁ ଗୁଟେ ଆପ୍ଲିକେସନ୍ ଆଜି ଯେନ୍ଟା କି ସେୟାର କରବି। ତ ଆପଣମାନେ କେନ୍ତା କରି ନିଜର ରେଜିଷ୍ଟ୍ରେସନ୍ ନମ୍ବର ଦେଇକରି ଆପଣମାନେ ଜାଣିପାରବେ। ତ ଦେଖୁନ୍ ଭିଡ଼ିଓକେ ସମ୍ପୂର୍ଣ୍ଣ ଲାଷ୍ଟ ଯାଏଁ। ଦେଖୁନ୍, ଇ ଆପ୍ ମାଧ୍ୟମରେ ଆପଣମାନେ ଜାଣିପାରବେ କି ଆପଣଙ୍କର ଯେନ୍ଟା କି ହାଉସ୍ ଷ୍ଟାଟସ୍ କେନ୍ତା କରି ଚେକ୍ କରବେ। ତ ଦେଖୁନ୍, ଆପଣଙ୍କର ହାଉସ୍ ଷ୍ଟାଟସ୍ କେନ୍ତା କରି ଚେକ୍ କରବେ। ତ ପହେଲା ଆପଣକେ କାଣା କରବାକେ ପଡ଼ବା, ମୁଇଁ ଆପଣକେ ଚାଲ ଭିଡ଼ିଓ ପହେଲାରୁ ଆପଣକେ ବତଉଛେଁ। ତ ଦେଖୁନ୍, ଆପଣକେ ସିମ୍ପଲି କାଣା କରବେ, ତ ଆପଣଙ୍କର ଯେନ୍ଟା କି ପ୍ଲେ ଷ୍ଟୋର୍‌କେ ଆସବେ। ପ୍ଲେ ଷ୍ଟୋର୍ ନେ ଦେଖୁନ୍, ଇନେ ସର୍ଚ୍ଚ ଅଛେ, ସର୍ଚ୍ଚ ନେ କ୍ଲିକ୍ କରବେ। ସର୍ଚ୍ଚ ନେ କ୍ଲିକ୍ କଲା ପରେ କାଣା ସର୍ଚ୍ଚ କରବେ, ଦେଖୁନ୍, ଇନେ ମୁଇଁ ଆପଣକେ ଦେଖେଇ ଦଉଛେ, ଆବାସ ସାଖୀ ଆପ୍, ଏତ୍କି ଲେଖିକରି ଆପଣକେ ସର୍ଚ୍ଚ କରବେ। ତ ଦେଖୁନ୍, ତ ଇନେ ପହେଲା ଆସିଯିବା। ଦେଖୁନ୍, ଏନ୍ତା ଇଣ୍ଟରଫେସ୍ ଆପଣକେ ଦେଖବା ଲାଗି ମିଲବା। ତ ଆପଣମାନେ କାଣା କରବେ, ଇ ଆପ୍ଲିକେସନ୍‌କେ ଡାଉନଲୋଡ୍ କରିନେବେ, ଯେନ୍ତା କି ମୁଇଁ ଦେଖୁନ୍ ଡାଉନଲୋଡ୍ ମଧ୍ୟ କରିନେଇଛେଁ। ତ ଚାଲ, ଓପନ୍ ନେ କ୍ଲିକ୍ କରି କରି ଆପଣକେ ଦେଖଉଛେଁ। ତ ଦେଖୁନ୍, ଓପନ୍ ନେ କ୍ଲିକ୍ କଲା ପରେ ଏନ୍ତା ଇଣ୍ଟରଫେସ୍ ଆପଣକେ ଦେଖବା ଲାଗି ମିଲବା। ତ ଇନେ କାଣା କରବେ, ଇନେ ଦେଖୁନ୍ ବହୁତ ସାରା ଫିଚର୍ ମଧ୍ୟ ଦେଇଛେ। ଆପଣମାନେ ଯେନ୍ଟା କି ଷ୍ଟାଟସ୍ ଚେକ୍ କରବାର ଅଛେ, house status, status of my house ଦେଖିପାରୁଥିବେ। ତାପରେ ଗଲା ଇନେ ଆପଣଙ୍କର ଘର୍ ଡିଜାଇନ୍ କେତେର କେତେ କରବେ ବୋଲେ ଇନେ ଆପଣକେ ଆସିଯିବା ଦେଖୁନ୍। ତ ଇନେ ମାଲ ମେଟେରିଆଲ୍ ଆପଣମାନେ କାଲକୁଲେଟର୍ ମଧ୍ୟ କରିପାରବେ। ତ ଇନେ ଦେଖୁନ୍, ମେଟେରିଆଲ୍ ଯେନ୍ଟା କି ଆପଣଙ୍କର ପାଖେ କେନ୍ ଲକ ମେଟେରିଆଲ୍ ସବୁ ଲିଷ୍ଟ ମଧ୍ୟ ଆସିଯିବା, କେନ୍ କେନ୍ ପାଖେ ଅଛେ ବୋଲି। ତ ଦେଖୁନ୍, ଇନେ ଯେନ୍ଟା କି ଏନ୍ତି ବହୁତ ଫିଚର୍ ମଧ୍ୟ ଦେଇଛେ, ଆପଣମାନେ ଦେଖିପାରୁଥିବେ। ତ ଚାଲ, ଆମେ ହାଉସ୍ ଷ୍ଟାଟସ୍ ଆପଣକେ ଚେକ୍ କରି କରି ଦେଖାମା। ତ କ୍ଲିକ୍ କଲା ପରେ ଦେଖୁନ୍, ଇନେ ଯେନ୍ଟା କି ଷ୍ଟାଟସ୍ ଅଫ୍ ମାଇ, ଇନେ ଆପଣମାନେ କ୍ଲିକ୍ କରିନେବେ ସିମ୍ପଲି। କ୍ଲିକ୍ କଲା ପରେ ଦେଖୁନ୍, ଏନ୍ତା ଇଣ୍ଟରଫେସ୍ ଆପଣକେ ଦେଖବା ଲାଗି ମିଲବା। ଇନେ କାଣା କରୁଛେ ଆପଣକେ ଦେଖୁନ୍, ଇନେ ରେଜିଷ୍ଟ୍ରେସନ୍ ନମ୍ବର, ଇନେ ଯେନ୍ଟା କି କ୍ୟାପଚାକେ ଭରିଦେବେ। ଭରି ସାରିଲା ପରେ ସବମିଟ୍‌ର ଅପସନ୍ ଅଛେ, ଇନେ ଆପଣମାନେ କ୍ଲିକ୍ କରିଦେବେ। ଚାଲ, ମୁଇଁ ରେଜିଷ୍ଟ୍ରେସନ୍ ନମ୍ବର ଯେନ୍ଟା କି ଡାଲି ଦଉଛେ। ଡାଲି ସାରିଲା ପରେ ଚାଲ, କ୍ୟାପଚାକେ ଡାଲି ଦେମା ଇନେ। ତ ଦେଖ, ମୁଇଁ କ୍ୟାପଚା ଡାଲି ସାରିଲି। କ୍ୟାପଚା ଡାଲି ସାରିଲା ପରେ ସବମିଟ୍ ନେ କ୍ଲିକ୍ କରିଦେମା। କ୍ଲିକ୍ କଲା ପରେ ଦେଖୁନ୍, ଯେନ୍ଟା କି ସବୁ ଡିଟେଲ୍ସ ପୁରା ଖୋଲି କରି ଆସିଯାଇଛେ। ଦେଖୁନ୍, ବେନିଫିସିଆରୀ ଡିଟେଲ୍ସ ଆପଣମାନେ ଦେଖିପାରୁଥିବେ। ତ ଚାଲ, ଆମେ ତଲକେ ଦେଖମା। ଇନେ ଦେଖୁନ୍, ନାଁ, ଗାଁ, ପଞ୍ଚାୟତ ସବୁ ଆସିଗଲା। ତ ଇନେ ଦେଖୁନ୍, ପର୍ସନାଲ୍ ଡିଟେଲ୍ସ ଯେନ୍ଟା କି ସବୁ ଆସିଯାଇଛେ। ହାଉସ୍ ସେକ୍ସନ୍ ଆପଣମାନେ ଦେଖିପାରୁଥିବେ। ତ ଇଟା ଦେଖୁନ୍, କେନ୍ ଆକାଉଣ୍ଟକେ କ୍ରେଡିଟ୍ ହେଇଛେ ପଇସା ଆପଣମାନେ ଦେଖିପାରୁଥିବେ, ଯେନ୍ଟା କି ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ। ତ ଇନେ ଦେଖୁନ୍, ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ, ଯେନ୍ଟା କି ଭେରିଫାଇ ଆକାଉଣ୍ଟ ଷ୍ଟାଟସ୍ ଦେଖବ ବୋଲେ ଭେରିଫାଇ ହେଇଯାଇଛେ ପୁରା। ତ ଇନେ ଦେଖୁନ୍, ମୁଇଁ ଆପଣକେ ଦେଖଉଛେ ନା, ଅର୍ଡ଼ର କେବେ ଆସିଥିଲା, ଯେନ୍ଟା କି ଆପଣମାନେ ଅର୍ଡ଼ର ସିଟ୍ ଡିଟେଲ୍ସ ଆପଣମାନେ ଦେଖୁନ୍, କେବେ ହେଇଥିଲା, 19/20ରେ ମଧ୍ୟ ହେଇଥିଲା ଫାଇନାଲ୍। ତ ଦେଖୁନ୍, ଯେନ୍ଟା କି ଆମାଉଣ୍ଟ ମଧ୍ୟ କେତେ ଆସିଥିଲା ନା, 20,000 ହେଇଥିଲା। ତ ଇନେ ଦେଖୁନ୍, ଯେନ୍ଟା କି 2025, ଇଟା ସରି, 25/19ରେ ଆପଣମାନଙ୍କର ଡେଟ୍‌ଟା। ତ ଇନେ ଦେଖୁନ୍, ଯେନ୍ଟା କି ଆପଣମାନକେ ଦେଖେଇ ଦଉଛେ, DBT ମାଧ୍ୟମରେ ଆସିଥିଲା ଟଙ୍କା, ଯେନ୍ଟା କି ଦେଖିପାରୁଥିବେ କେତେ ତାରିଖ ଆସିଥିଲା, 30 ତାରିଖ 9 ମାସ 2019ରେ ମଧ୍ୟ ପଇସାଟା ଆସିଥିଲା ଆକାଉଣ୍ଟକେ। ତ ଇନେ ଦେଖମା ବୋଲେ ଦେଖୁନ୍, ଫଟୋ ସବୁ ଆସିଯିବା, ଆପଣମାନେ ଦେଖିପାରୁଥିବେ। ତ ଏଇ ଭଳି ଆପଣଙ୍କର ଯେନ୍ଟା କି ଚେକ୍ କରିନେବେ, ଏ ଆପ୍ଲିକେସନ୍ ଆପଣମାନେ ଡାଉନଲୋଡ୍ କରିନେବେ, ଯେନ୍ମାନେ ବି ଘର୍ ପାଇବା ଲାଗି ଚାହୁଁଛନ୍ ତାହେଲେ, ଆର୍ ଆପଣମାନେ ଚେକ୍ କରିନେବେ। ଇନେ ଦେଖୁନ୍, ଆପଣଙ୍କର କେତେ ବାଇ କେତେର ଘର୍ ଆପଣ କରବା ଅଛେ, ସେ ହିସାବେ ଆପଣକେ ଯେନ୍ଟା କି ଦେଖୁନ୍। ତ ଦେଖୁନ୍, ଇନେ ଘର୍ ଡିଜାଇନ୍ ପୁରା ସବୁ ଆସିଯାଉଛେ, ଆପଣମାନେ କେନ୍ ପ୍ରକାର ଘର୍ ଡିଜାଇନ୍ କରବାର ଅଛେ। ତ ଦେଖୁନ୍, ଇନେ ଡିଜାଇନ୍ ବି ମଧ୍ୟ ଚାଲି ଆସ୍ବା ଇନେ ଦେଖୁନ୍। ଆପଣ ଚାହିଁଲେ ଦେଖୁନ୍ ପୁରା ଘର୍ ଡିଜାଇନଟା। ତ ଏଇ ପ୍ରକାର ଆପଣମାନେ ଦେଖିପାରବେ। ଏଇନେ ଦେଖୁନ୍, ଯେନ୍ଟାକି ମେଟେରିଆଲ୍ କେତେ ଦରକାର ହେବା, କେତେ କାଣା, ଏଇନେ ଆପଣକେ କାଲକୁଲେଟର୍ ମଧ୍ୟ କରିପାରବେ। କେତେ ବାଇ କେତେର କରବା ଅଛି, ଆପଣମାନେ ଏଇନେ କରିଦେଲେ ଆପଣଙ୍କର ଯେନ୍ଟାକି ମାଲ ମେଟେରିଆଲ୍ ସବୁ କାଲକୁଲେଟ୍ ବାହାରି ଯିବା ପୁରା। ତ ଦେଖୁନ୍, ଲୋଡ଼ିଂ ନଉଛେ, ଆପଣମାନେ ଟିକେ ୱେଟ୍ କରିନେବେ। ତ ଦେଖୁନ୍, ଇନେ ତ ଆପଣମାନେ ଏଇ ପ୍ରକାର ଆପଣମାନଙ୍କର ଚେକ୍ କରିନେବେ।